ହାଏ ଫ୍ରେଣ୍ଡସ୍, ଜୁହାର, ଜୟ ମା ସମଲେଇ। ମୁଇଁ ନମିତା କରାଲି ସ୍ୱାଗତ କରୁଛେଁ ମୋର୍ ନମିତା ବ୍ଲଗ୍‌କେ। ତ ଆଜ୍ ଇଟା ମୋର୍ ପହେଲା ଫାର୍ଷ୍ଟ ଭିଡିଓ, ମୁଇଁ ମୋର୍ ଇଣ୍ଟ୍ରୋଡକ୍ସନ୍ କରୁଛେଁ। ତ ମୁଇଁ ମୋର୍ ଜୀବନରେ ଯାହା କିଛି ବି ମୋର୍ କାହାନୀ ଅଛି, ମୁଇଁ ସେ କାହାନୀକେ ଆପଣମାନକର୍ ସାମ୍ନାକେ ଆନୁଛେଁ ଇ ଚ୍ୟାନେଲ୍ ମାଧ୍ୟମରେ। ତ ମୋର୍ ଇ ଭିଡିଓ ଆପଣମାନକୁ କେନ୍ତା ଲାଗ୍ବା ଯେ କହେବେ। ତ ମୋର୍ ନାଁ ହଉଛେ ନମିତା କରାଲି, ଆଉ ମୋର୍ ଶାଶ୍ ଘର୍ ଯେନ୍ଟା ହଉଛେ ତାଲସିଗଡ଼ା, ଆଉ ମୋର୍ ମା ଘର୍ ହଉଛେ ନାରାୟଣପାଲି, ଯେନ୍ଟା କି ମୋର୍ ଶାଶ୍ ଘର୍ ବି ଆର୍ ମୋର୍ ମା ଘର୍ ବି ବରଗଡ଼ ଜିଲ୍ଲା। ତ ମୁଇଁ ଯେନ୍ ତାର୍ ମାନେ ପ୍ରୋବ୍ଲେମ୍‌ରେ ଅଛେଁ, ଯେନ୍ ଅସୁବିଧାରେ ଅଛେଁ, ଆପଣମାନେ ମତେ ଟିକେ ହେଲ୍ପ କରବେ ଆଉ ସପୋର୍ଟ କରବେ। ଆଉ ମୋର୍ ଯାହା କିଛି ବି ସମସ୍ୟା ଲାଗି ରହିଛେ କି ନି, ସେ ସମସ୍ୟାର ତାର୍ ମାନେ ସମସ୍ତେ ମୋର୍ ହେଲ୍ପ କରବେ, ବାଟ୍‌ଟେ ବତାବେ, ଯେନ୍ଟା କି ରାସ୍ତା। ତ ମୁଇଁ ଆପଣମାନଙ୍କର୍ନୁ ସେଟା ହିଁ ଆଶା କରିକରି ଚ୍ୟାନେଲ୍ ଖୋଲିଛେଁ। ତ ମୋର୍ ଜୀବନରେ ଯାହା କିଛି ବି ଘଟି ଯାଉଛି ଆର୍ ଘଟବାର୍‌କେ ଯାଉଛି, ତାର୍ ମାନେ ମୋର୍ ଲାଇଫ୍ ଷ୍ଟୋରି, ଲାଇଫ୍ ଷ୍ଟାଇଲ୍, ତାର୍ ମାନେ ମୋର୍ ଡେଲି ରୁଟିନ୍, ମୁଇଁ କେନ୍ତା କରି ରହୁଛେଁ, କେନ୍ତା କରି ତାର୍ ମାନେ ମୋର୍ ଜୀବନ ଯାପନ କରୁଛେଁ ଯେ ମୁଇଁ ଆପଣମାନଙ୍କୁ ସେଟା ଦେଖାବାର୍‌କେ ଚାହୁଁଛେଁ। ଆଉ ଆପଣମାନେ ବି ମତେ ସପୋର୍ଟ କରବେ। ମୋର୍ ମ୍ୟାରେଜ୍ କରବାର୍ 8 ବରସ୍ ହେଇଗଲାନ, ତଥାପି ବି ମୋର୍ ଛୁଆ ପିଲା ନୁହେଁ ହେବାର୍ ତକ୍ ମୁଇଁ ବହୁତ ଟ୍ରିଟମେଣ୍ଟ କଲିନ। ଟ୍ରିଟମେଣ୍ଟ ଯେତ୍କି କଲିନ, ତାର୍ ମାନେ ପୂଜା ପାଠ୍ ବି ହେତ୍କି କଲିନ, ତଥାପି ମୁଇଁ କିଛି ତାର୍ ମାନେ ସେଟା ନାଇଁ ପାଏବାର୍। ତ ମୁଇଁ ଆଉ କାଣା ଯଦି କରିପାରମି, ଆପଣମାନେ ସେଟା କହେବେ। ଡକ୍ଟରୀ ହଉ କି ଆୟୁର୍ବେଦିକ୍ ହଉ କି କିଛି ତାର୍ ମାନେ ହେନ୍ତା ଜାଣା ବି ଆପଣମାନେ ଯେନୁ ବି ହେନ୍ତା ଭଲ୍ କିଛି ଦେଖା ଟ୍ରିଟମେଣ୍ଟ ହଉଛି, ତ ଆପଣମାନେ ମତେ ବତାବେ। ତ ମୋର୍ ଆଜ୍ ପହେଲା ଭିଡିଓରେ ମୁଇଁ ତ ମୋର୍ ଜୀବନର କାହାନୀ ଅଧା କହିଛେଁ, ଅଧା କହୁଛେଁ। ବାକି ଫେର୍ ଯେନ୍ଟା ମୁଇଁ ନେକ୍ସଟ ଭିଡିଓ କରମି, ଫେର୍ ମୁଇଁ ଆପଣମାନଙ୍କୁ ମୋର୍ ଗୁଟେ ଗୁଟେ ଷ୍ଟୋରି କହିତେ ଯିମି। ତ ଆପଣମାନଙ୍କୁ ଇ ମୋର୍ ଭିଡିଓ କେନ୍ତା ଲାଗ୍ବା ଯେ ଆପଣମାନେ ଜରୁର୍ କହେବେ। ମୁଇଁ ଇଟା ତାର୍ ମାନେ ରାକ୍ଷୀ ବନ୍ଧନ ଲାଗି ମୁଇଁ ମୋର୍ ମା ଘରକେ ଯାଇଛେଁ, ରାକ୍ଷୀ କରସି ମୁଇଁ। ତ ଇଟା ମୋର୍ ମା ଘରେ ମୁଇଁ ଅଛେଁ, ଯେନ୍ଟା କି ମୋର୍ ମା ଘରେ ହିଁ ଭିଡିଓ, ଫାର୍ଷ୍ଟ ଭିଡିଓ ମୁଇଁ ତାର୍ ମାନେ ଅପଲୋଡ଼ କରମି। ତ ସେ ରାଧାତାଣ୍ଡି ବ୍ଲଗ୍‌କେ ବି ଆପଣମାନେ ତ କଣ୍ଟିନ୍ୟୁ ଦେଖୁଛନ୍, ତ ସେ ହେଇନୁ ହିଁ ମୁଇଁ ଇଟା ଭିଡିଓ କରୁଛେଁ। ତ ସେ ତାକୁ ଯେନ୍ତା ସପୋର୍ଟ କରୁଛନ୍, ମତେ ବି ହେନ୍ତା ସପୋର୍ଟ କରବେ ଟିକେ। ଆର୍ ମୁଇଁ ଚାହୁଁଛେଁ ଯେ ଆପଣମାନଙ୍କର ସପୋର୍ଟ ନୁ ମୁଇଁ ଆଗକେ ଯିବାର୍ କେ। ଯଦି ମୋର୍ ଭିତରେ ଯଦି ହେନ୍ତା ମୋର୍ କଥାବାର୍ତ୍ତା ଆପଣମାନଙ୍କୁ ଯଦି କିଛି ଖରାପ ଲାଗଲା ବି କହେବେ, ଭଲ୍ ଲାଗଲା ବେଲେ ବି କହେବେ। ତ ମୁଇଁ ଯଦି କିଛି ଭୁଲ୍ କହିଥିମି ବେଲେ ମତେ ପ୍ଲିଜ୍ କ୍ଷମା କରିନେବେ। ମୁଇଁ ତ ଯେନ୍ତା ତାର୍ ମାନେ ମୁଇଁ ରହେସି ଘରେ, ଯେନ୍ତା କଥାବାର୍ତ୍ତା ଲାଗ୍ସି, ମୁଇଁ ହେନ୍ତା ହିଁ କହୁଛେଁ। ଆର୍ ଯଦି କିଛି କହି ନାଇଁ ଜାନିଥିମି ବେଲେ ବି, କିଛି ଭୁଲ୍ ହେଇଥିବା ବେଲେ ମତେ ପ୍ଲିଜ୍ କ୍ଷମା କରିଦେବେ। ତ ବହୁତ କିଛି ଅସୁବିଧା ଅଛି, ସମକରର୍ ଜୀବନରେ ଗୁଟେ ଗୁଟେ ଅସୁବିଧା ଅଛି। କାହାରିର୍ ଜୀବନ ବି ତାର୍ ମାନେ ଦୁଃଖ ସୁଖକେ ନେଇକରି ଜୀବନଟା ତାର୍ ମାନେ ଗୁଟେ ତାର୍ ମାନେ ନାରୀର ତାର୍ ମାନେ ମ୍ୟାରେଜ୍ କରି କରି ଯଦି ତାହାକେ ଛୁଆ ପିଲା ନାଇଁ ହେଲା ବେଲେ କେତେ ଅସୁବିଧା ଆର୍ କେତେ ଲୋକ୍ କେତେ କଥା କହେସନ୍ ଯେ ଆପଣମାନେ ତ ଜାନିଥିବେ, ଯାହା ଯାହାର୍ ଘରେ ଏନ୍ତା ତାର୍ ମାନେ ହଉଛେ। ତ ମୁଇଁ ଆପଣମାନକର୍ ସାଙ୍ଗେ ତାର୍ ମାନେ ମୋର୍ ଦୁଃଖ ସୁଖ ସବୁ ସେୟାର କରି କରି, ସବୁ କିଛି ତାର୍ ମାନେ ସେୟାର କରି କରି ମୁଇଁ, ଆପଣମାନେ ବି ମୋର୍ ଦୁଃଖକେ ତାର୍ ମାନେ ଶୁନବେ, ଆପଣମାନକର୍ ବି ଦୁଃଖ ସୁଖ ମତେ କହେବେ, ବେଲେ ମୋର୍ ମନ୍ ବି ସେଥୁ ଖୁସ୍ ରହେବା ବୋଲିକରି ମୁଇଁ ଆଶା କରି କରି ମୁଇଁ ଚ୍ୟାନେଲ୍ ଖୋଲିଛେଁ। ତ ଆପଣମାନେ ଯଦି ମୋର୍ ଇ ଭିଡିଓକେ ତାର୍ ମାନେ ମୋର୍ କଥାବାର୍ତ୍ତା କେନ୍ତା ଲାଗଲା, ଆପଣମାନେ ସେଟା କହେବେ। ଆଉ ଏତକା କାଣା କହେମି, ଯେତ୍କି ଆଜ୍ ପହେଲା ଭିଡିଓରେ ଇଣ୍ଟ୍ରୋଡକ୍ସନ୍‌ରେ ମୁଇଁ ତ କହିନେଲି। ତ ଆଗକେ ବାକି ରହେଲା, ଆପଣମାନଙ୍କୁ ଯଦି ପସନ୍ଦ ଲାଗୁଛେ ତ ମୋର୍ ଭିଡିଓକେ ଲାଇକ୍ କରବେ, ସେୟାର କରବେ, କମେଣ୍ଟ କରବେ, ସବସ୍କ୍ରାଇବ୍ କରବେ। ତ ମୁଇଁ ଆଜିର୍ ମୋର୍ ଭିଡିଓରେ ଏତ୍କି ହିଁ କହେମି। ଆଉ ବାକି ଯାହା ବି ମୋର୍ ଲାଇଫ୍ ଷ୍ଟୋରି ଅଛି, ଡେଲି ରୁଟିନ୍ ଅଛି, ମୁଇଁ ତାର୍ ମାନେ ମୋର୍ ଶାଶ୍ ଘରକେ ଗଲେ ମୁଇଁ ସେଟା ଦେଖାମି। ତାର୍ ମାନେ ମୁଇଁ କେନ୍ତା କରି, ମୁଇଁ ତାର୍ ମାନେ ଡେଲି ତାର୍ ମାନେ କିନି ମୁଇଁ ପୂଜା ପାଠ୍ ବହୁତ କରସି। ପୂଜା ପାଠଟା ବି ଆର୍ ରନ୍ଧା ରୁନ୍ଧି ତ ସମସ୍ତେ କରସନ୍, ହେଟା ସଭେ ଦେଖଉଛନ୍। ମୁଇଁ ବି ସେନ୍ତା ତାର୍ ମାନେ ମୋର୍ କେତେ ତାର୍ ମାନେ ମୁଇଁ କେନ୍ତା ରାନ୍ଧୁଛେଁ ମୋର୍ ଘରର୍ଟା, ମୁଇଁ ସେଟା ବି ଦେଖାମି। ତ ମୁଇଁ ଦେଖ, ମୁଇଁ ସକାଲୁ ମୋର୍ ଯେନ୍ଟା ବି ଡେଲି ରୁଟିନ୍ରେ ହେସି, ମୁଇଁ ହେନ୍ତା କରି କରି କରସି। ହଁ, ତ ମୁଇଁ ବଡ଼୍ ତାର୍ ମାନେ ହେନ୍ତା ମହାଜନ୍ ଘରର୍ ବି ନୁହେଁସି କି ଗରିବ୍ ଘରର୍ ବି ନୁହେଁସି, ମୁଇଁ ମିଡ଼ିଲ୍ କ୍ଲାସ୍, ତାର୍ ମାନେ ମଝଭଲିରେ ମୁଇଁ ଅଛେଁ। ତ ସେଇ ପ୍ରକାରେ ଆପଣମାନଙ୍କୁ ମୋର୍ ଭିଡ଼ିଓ କେନ୍ତା ଲାଗ୍ବା ଯେ ଆପଣମାନେ ଜରୁର୍ କହେବେ। ଆରୁ ଇଟା ମୋର୍ ଫାର୍ଷ୍ଟ ଭିଡ଼ିଓ, ଯଦି କିଛି ଭୁଲ୍ ହେଇଥିବା ବେଲେ ମତେ ପ୍ଲିଜ୍ କ୍ଷମା କରବେ। ମୁଇଁ ବାର୍ ବାର୍ କହୁଛେଁ, କିଛି ଯଦି ଭୁଲ୍ ହେଇଥିବା ବେଲେ ମତେ କ୍ଷମା କରବେ ବୋଲିକରି। ତ ଏତ୍କି କହିକରି ମୋର୍ ଭିଡ଼ିଓକେ ମୁଇଁ ଏଣ୍ଡ କରୁଛେଁ। ଜୁହାର, ଧନ୍ୟବାଦ।